ହାଇ ଗାଇଜ୍, ମୁଇଁ ଦେବ କୁମାର, କ୍ରେଜି ବୟ ଦେବ ଅଫିସିଆଲ, ସ୍ୱାଗତ କରୁଛେଁ ତମମାନକେ ଆର୍ ଗୁଟେ ନୂଆ ଭିଡ଼ିଓରେ। ସୋ ଗାଇଜ୍, ଆଜିର ଭିଡ଼ିଓରେ ମୁଇଁ ତମମାନକେ ଗୁଟେ ଜିନିଷ ଇନଫର୍ମ କରବାର ଥିଲା, ଏଣ୍ଡ ସେ ଜିନିଷଟା ପୁରା ସେମ୍ ହେଇଗଲା କି ମୋକେ ବି ହସା ଲାଗୁଛେ, ବେଲେ ଇଟା ପୁରା ଚମତ୍କାର କି କାଣା ଯେ ମୁଇଁ ବି ନି ଜାନବାର, କାଣା ହଉଛେ ମୋର୍ ସାଙ୍ଗେ ଯେ ମୁଇଁ ବି ନି ଜାନବାର। ବେଲେ ବୁଝଛ ନା ଗାଇଜ୍, ମୁଇଁ ତମମାନକେ ଗୁଟେ ରୋଷ୍ଟ ଭିଡ଼ିଓ ଅପଲୋଡ଼ ନି କରିଥାଇ, ଏଣ୍ଡ ଗୁଟେ ଭିଡ଼ିଓରେ ମୁଇଁ ତମମାନକେ କହିଥିଲି ଯେ ଗାଇଜ୍, ଆଜି ମୁଇଁ ସ୍କ୍ରିପ୍ଟ ଲେଖି ସାରଲି, ବଟ୍ 3-4 ଦିନ ହେଲା ମୁଇଁ ଭିଡ଼ିଓ ସୁଟ୍ ନି କରିପାରବାର, କେଁ ଯେ ବେଲେ ମଟର ଚାଲିଥିଲା, ଏନ୍ତା ବୋଲି ମୁଇଁ ତମମାନକେ କହିଥିଲି। ତ ଆଜି ସକାଲେ ମୁଇଁ ସ୍କ୍ରିପ୍ଟ ଲେଖୁଥିଲି ଆର୍ ଭାବଲି ଯେ ଏମନେ ମୁଇଁ ଦେଖି ଯାଏସି କାଲେ ସେ ଜାଗାନେ ଫିର୍ ସେ ଥରରେ ଏନ୍ତା ମଟର ଚାଲିଥିବା ବୋଲି ଭାବଲି। ଏଣ୍ଡ ସକାଲେ ମୁଇଁ ଦେଖି ଆସଲି ଯେ ମଟର ନି ଚାଲିଥାଇ। ତାପରେ ମୁଇଁ ସକାଲେ ଦେଖି ଆସଲି ଆର୍ ଭାବଲି ଯେ ଏବେ ତ ମଟର ନି ଚାଲବାର ବେଲେ ମୁଇଁ 2 ବଜା ଆଡ଼େ ସ୍କ୍ରିପ୍ଟ ଲେଖିଦେବି, ତାପରେ 3-4 ବଜା ଆଡ଼େ ଆସିକରି ଭିଡ଼ିଓ ସୁଟ୍ କରିଦେବି ନା ବୋଲି ଭାବୁଥିଲି। ତ ଗାଇଜ୍, 3 ବଜା ଆଡ଼େ ଯେତ୍କି ବେଲେ ମୁଇଁ ସ୍କ୍ରିପ୍ଟ ଲେଖିକରି ଇ ଲଗେ ଆସଲାକେ, ଟ୍ରାଇପଡ଼ ଧରିକରି ଆସଲାକେ, ମଟର ପୁରା ଚାଲୁଛେ, ପୁରା ସେମ୍ ସିଚୁଏସନ୍ ହେଇଯାଇଛେ ସେ ଭିଡ଼ିଓ ଏନ୍ତା। ରୁହ, ମୁଇଁ ତମମାନକେ ବ୍ୟାକ୍ କ୍ୟାମେରା କରିକିନା ଦେଖୁଛେଁ, ପୁରା ସେମ୍ ଜାଗାରେ ସେମ୍ ମଟର ଚାଲିଛେ, ସେମ୍ ଆବାଜ, ସେମ୍ ପାଇପ୍, ସେମ୍ ଲୋକ୍। ପୁରା ମୁଇଁ ତମମାନକେ ପୁରା କାଣା ହଉଛେ ମୁଇଁ ବି ଜାନି ନି ପାରବାର୍, ମୁଇଁ ତମମାନକେ ରୁହ ବ୍ୟାକ୍ କ୍ୟାମେରା କରିକିନା ଦେଖଉଛେଁ। ଦେଖିପାରୁଛ ନା, ଇଟା ହେଲା ବନ୍ଦ, ଆର୍ ସେ ଲାଷ୍ଟରେ ଯେନ୍ଟା ହ୍ୱାଇଟ୍ ଦେଖାଯାଉଛେ ସେଟା। ରୁହ, ମୁଇଁ ତମମାନକେ ଜୁମ୍ କରିକିନା ଦେଖଉଛେଁ। ଦେଖ, ଇଟା ହେଲା ସେ ପାୱାର ଟିଲର, ଆର୍ ଏଇଟା ଯେନ୍ ହ୍ୱାଇଟ୍ ଦେଖାଯାଉଛେ ସେଟା ହେଲା ସେ ପାଇପ୍। अगर हम करें तो करें क्या, बोलें तो बोलें क्या? ସୋ ଗାଇଜ୍, କାଣା ହଉଛେ ମୋର୍ ସାଙ୍ଗେ ଯେ ମୁଇଁ ବି ନି ଜାନି ପାରବାର୍। ମୋକେ ଯାହା ଜଣା ପଡୁଛେ ଯେ ଆର୍ 2-4 ଦିନ ମୋକେ ବି ପୁରା ଏନ୍ତା ଗ୍ୟାପ୍ ଦେବାକେ ପଡ଼ବା ନା ସେ ଭିଡ଼ିଓ ଏନ୍ତା। ତ ଦେଖୁଁ କେନ୍ତା କାଣା ହଉଛେ ଯେ, ନାଇଁ ହେଲେ କାଲକେ ସକାଲେ ଯଦି ମଟର ବନ୍ଦ ନାଇଁ ହେଇଥିବା କାଲକେ ସକାଲ ପଦେ, ବେଲେ ମୁଇଁ ଖେତ୍ ଆଡ଼େ ଯିବି ଆର୍ ଭିଡ଼ିଓ ବନେଇଦେବି। କେଁ ଯେ ବେଲେ ମୁଇଁ ସ୍କ୍ରିପ୍ଟ ଲେଖି ସାରଲି ନା, ବେଲେ ମୁଇଁ ଆର୍ 2 ଦିନ ଗ୍ୟାପ୍ ଦେବା ଲାଗି ନି ଚାହେଁବାର୍ ନା। ପୁରା ଫଟ୍ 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 ପୁରା ରୋଷ୍ଟ ଭିଡ଼ିଓ ସବୁ ଅପଲୋଡ଼ କରବାର ଅଛେ। ଏଣ୍ଡ ନେକ୍ସଟ ଭିଡ଼ିଓ ଯେନ୍ଟା ମୁଇଁ ସ୍କ୍ରିପ୍ଟ ଲେଖିଛେଁ, ସେଟା ବି ଗୁଟେ ରୋଷ୍ଟ ଭିଡ଼ିଓ। ଏଣ୍ଡ ସେ ରୋଷ୍ଟ ଭିଡ଼ିଓ ବି ବହୁତ ହାର୍ଡ ହେଇଛେ, ସେଟା ବି ପୁରା ଧୂଆଁ ବାହାର କରବା, ଯାହା ମୋକେ ଜଣା ପଡୁଛେ। ଏଣ୍ଡ ଗୁଟେ ରୋଷ୍ଟ ଭିଡ଼ିଓ ହେଲା 2 ଦିନ ହେଲା ଅପଲୋଡ଼ ହେଇ ସାରଲା ନା, ସେ ଭିଡ଼ିଓ ତମମାନେ ନି ଦେଖଲାର ବେଲେ ମୁଇଁ ଇ ଭିଡ଼ିଓର ଡିସ୍କ୍ରିପସନରେ ସେ ରୋଷ୍ଟ ଭିଡ଼ିଓର ଲିଙ୍କ ଦେଇଦେବି, ଯେନ୍ମାନେ ନି ଦେଖଲାର ବେଲେ ଦେଖିଦେବ, ଦେଖବ ଏଣ୍ଡ କମେଣ୍ଟ କରିକିନା ତମମାନେ ଜଣାବ ଯେ କାଣା ଭୁଲ କାଣା ଠିକ୍, ସେ ସବୁ ତମମାନେ ଜଣାବ। ଏଣ୍ଡ ଗାଇଜ୍, ମୁଇଁ ନି କହେବାର୍ ଯେ ମୁଇଁ ଏକା ପୁରା ପରଫେକ୍ଟ ଆର୍ ମୁଇଁ ଯାକେ ରୋଷ୍ଟ କରୁଛେଁ ସେ ହେଲା ଭୁଲ ବୋଲି ମୁଇଁ ନି କହେବାର୍। ଯଦି ମୋର୍ କଥା କେନ୍ଟା ଖରାପ ଲାଗଲା ବେଲେ ଭାଇ ତମେ ଓପନଲି କୁହ ଯେ ଇ ଜିନିଷ୍ ତୁଇ କହି ନି ପାରୁ, ଇ ୱାର୍ଡ ତୁଇ କହି ନି ପାରୁ, ଏନ୍ତି ବୋଲି ତମେ ଡାଇରେକ୍ଟ କୁହ, ମୁଇଁ ତମମାନକେ କହୁଛେଁ। ଏଣ୍ଡ ମୁଇଁ ନି କହେବାର୍ ଯେ ମୋକେ ଖାଲି ସପୋର୍ଟ କର ଏନ୍ତି ସେନ୍ତି ବୋଲି। ଯଦି ମୋର୍ ଭୁଲ ଅଛେ କେନ୍ ଭିଡ଼ିଓରେ ବେଲେ ମୁଇଁ ଡାଇରେକ୍ଟ ଓପନଲି କହୁଛେଁ ଯେ ମୋକେ ବି କୁହ ବୋଲି। ବାକି ଏତ୍କି ଏକା ଥିଲା ଇ ଭିଡ଼ିଓରେ ଯେ ମୁଇଁ ତମମାନକେ ଖାଲି ଇନଫର୍ମ କରବାର୍ ଥିଲା। ଏଣ୍ଡ ରୋଷ୍ଟ ଭିଡ଼ିଓ ବି ବହୁତ ଜଲ୍ଦି ଆସବା ନା, 3-4 ଦିନ ଭିତରେ ଆସିଯିବା ନା ସେ ରୋଷ୍ଟ ଭିଡ଼ିଓ ବି। ଏଣ୍ଡ ଯେନ୍ମାନେ ମୋର୍ ଇନଷ୍ଟାଗ୍ରାମ ଆଇଡିକେ ଫଲୋ ନି କଲାର ବେଲେ ଇ ଭିଡ଼ିଓର ଡିସ୍କ୍ରିପସନରେ ଇନଷ୍ଟାଗ୍ରାମର ଆଇଡିର ବି ଲିଙ୍କ ମିଲଯିବା, ସେନେ ବି ଯିବ ଆର୍ ଫଲୋ କରିନେବ। ବାକି ରହିଲି, ମିଲମା ଗୁଟେ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ, ଲଭ୍ you all.